ନମସ୍କାର, ଚନ୍ଦ୍ରକାନ୍ତି ଓଡ଼ିଆ ଫୁଡିଜ୍‌ରେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା, ଦେଖମା ଗୁଟେ ଟିଖ୍ରିର ରେସିପି। ଆଉ ଇତାର୍ ଆଗରୁ ଆପଣମାନଙ୍କର ସାଙ୍ଗେ ମୁଇଁ ଟିଖ୍ରିର ରେସିପି ସେୟାର କରିସାରିଛେଁ, ମୁଗ୍ର ଟିଖ୍ରି ଆଉ ମଡ଼ିଆ ଟିଖ୍ରି, ଯେନ୍ଟା ଆପଣମାନେ ବହୁତ ଭଲ୍ ଭାବରେ ଦେଇଛନ୍। ତ ଆଜି ସେ ସିରିଜରେ ଦେଖମା ପାଲୁଅ ଟିଖ୍ରି। ଆଉ ଦେଖୁନ୍, ଟିଖ୍ରିଟା କେତେ ବଢ଼ିଆ ହିସାବେ ରେଡି ହେଇଛେ, ହାତେ ଧରି ପାରୁଛୁଁ ବଢ଼ିଆ କରି। ତାର୍ ସାଙ୍ଗେ ଜିନିଷଟା କେତେ କଅଁଲିଆ ହେଇଛେ ଦେଖୁନ୍, ଟିକେ ଛୁଇଁଦେଲେ ଭାଙ୍ଗିଯିବା। ଦେହର୍ ଲାଗି ବହୁତ ଭଲ୍ ଇ ଜିନିଷ୍। ଖରା ମାସେ ଖାଇଲେ ପେଟ୍ ତ ଥଣ୍ଡା ହେବା ହି, ତାର୍ ସାଙ୍ଗେ ପୁରା ବଡିକେ ଥଣ୍ଡା କଲା ବାଗି ଜିନିଷଟେ। ଛୋଟ୍ ଛୁଆନୁ ଆରମ୍ଭ କରି ବଡ଼ମାନେ ବି ଆରାମରେ ଖାଇପାରବେ। ତ ଚାଲୁନ୍, ରେସିପିଟା ଦେଖିଦେମା। ତ ଇ ରେସିପି ବନାବାର୍ ଲାଗି ଦେଖୁନ୍, ମୁଇଁ ନେଇଛେଁ 1 କପ୍ ପାଲୁଅ, ଆଉ ଏଥିରେ ଆମେ ଦେମା 3 କପ୍ ପାଏନ୍। ପାଲୁଅ ଟିଖ୍ରି ଆମେ ଚିନି କି ଗୁଡ଼ରେ ବି ବନେଇ ପାରମା, କିନ୍ତୁ ଇଟାକେ ଆଉ ଟିକେ ହେଲ୍ଦି ବନାବାର୍ ଲାଗି ଇଥିରେ ଆମେ ବ୍ୟବହାର କର୍ମା ମିଶ୍ରି, ଯେନ୍ଟାକି ପୁରାପୁରି ଅପସନାଲ୍ ଏ। ଆପଣମାନେ ଚାହିଁବେ ବେଲେ ଗୁଡ଼ ହଉ କି ଚିନି ବି ଦେଇପାରବେ। ଦେଖୁନ୍, 3 କପ୍ ଏଥିରେ ପାଏନ୍ ଦେଇ ସାରଲା ପରେ ଇଟାକେ ଭଲ୍ ଭାବେ ଟିକେ ମିଶେଇ ଦେମା ଆଉ ବୁତରିବାକେ ଛାଡ଼ିଦେମା 15ରୁ 20 ମିନିଟ୍। ଆଉ ତାର୍ ଆଗରୁ ଏଥିରେ ଆମେ ମିଶାମା ମିଶ୍ରି। ଆଉ ଦେଖୁନ୍, ମିଶ୍ରି ଯେନ୍ ବଡ଼୍ ବଡ଼୍ ଖଣ୍ଡ ଥିସି, ସେଟାକେ ଟିକେ ମୁଇଁ ଗ୍ରାଇଣ୍ଡିଙ୍ଗ କରିଦେଇକିରି ଟିକେ ଚଲେଇ ଦେଇଛେଁ, ଆଉ ଏଛେନ୍ ମିଶେଇକି ନେଇଛେଁ। ଦେଖୁନ୍, ଇ ପ୍ରକାରେ ବଡ଼୍ ବଡ଼୍ ଖଣ୍ଡ ଥିଲେ ବି କିଛି ଅସୁବିଧା ନାଇଁ ହୁଏ, ଯେହେତୁ ଆମେ ଏଟାକେ ପାଏନ୍ରେ ବୁତରେଇକି ରଖମା 15ରୁ 20 ମିନିଟ୍। ତ ପାଲୁଅ ସାଙ୍ଗେ ଇ ଦୁଇଟା ମିଶେଇକିରି ବୁତରେଇ ଦେମା, ଆଉ ଭଲ୍ ଭାବେ ଟିକେ ଘାଣ୍ଟି ଦେଇକିରି ଆଉ ଟିକେ ମିକ୍ସ କରିଦଉଁ, ଯେନ୍ଥିରେ କି ମିଶ୍ରିଟା ବି ବଢ଼ିଆ ଭାବେ ପାଲୁଅ ସାଙ୍ଗେ ମିଶିଯିବା ଆଉ ଭଲ୍ କରି ବୁତରେଇ ଯିବା। ମିଶ୍ରି ଆଉ ପାଲୁଅକେ ଭଲ୍ ଭାବେ ମିଶେଇ ସାରଲା ପରେ ଏଛେନ୍କା ଆମେ ରଖିଦେମା ଏଟାକେ 15 ମିନିଟ୍ ଲାଗି, ଟିକେ ସେଟ୍ ହେଇଯିବା, ଟିକେ ବୁତରି ଯିବା। ଆଉ ତାର୍ ପରେ ଦେଖୁନ୍, ଏଛେନ୍କା 15 ମିନିଟ୍ ହେଇଗଲାନ, ଆଉ ଏଛେନ୍କା ଇ ସବୁକେ ଆମେ ଟିକେ ଛାନିଦେମା। ଛାନିଦେଲେ ଯାହା ସବୁ କୁଟି କାଟି ବି ଥିବା, ସେ ସବୁ ଛାନି ହେଇଯିବା, ଆଉ ଆମକୁ ଗୁଟେ ସ୍ମୁଥ୍ ପୁରାପୁରି ପାଲୁଅ ପାଏନ୍ଟା ମିଲବା। ତ ଦେଖୁନ୍, ଏଛେନ୍କା ଯେନ୍ ପାଲୁଅଟା ଉପରେ ରହିଗଲା, ଇ ପ୍ରକାରେ ଘାଣ୍ଟି ଘାଣ୍ଟି ଆମେ ତାକେ ଛାନମା। ଆଉ ଦେଖୁନ୍, ଇ ଯେନ୍ କଦରଟା ରହିଗଲା, ଇଟାକେ ଫିକିଦେମା। ଆଉ ଯେନ୍ ତଲେ ଯେନ୍ ଅଛେ ପାଏନ୍ଟା, ଯେନ୍ଟା କି ମିଶ୍ରି ମିଶା ହେଇଛେ, ଇ ପାଲୁଆ ପାଏନ୍ଟା କେତେ ସ୍ମୁଥ୍ ଆଉ କେତେ ବଢ଼ିଆ ଭାବେ ସଫା ହେଇକିରି ଆମର୍ ଯେନ୍ ପାଲୁଆ ପାଏନ୍ଟା ଆସ୍ଲା, ଇଟାକେ ଆମେ ବନାମା ଟିଖ୍ରି। ତ ଏଛେନ୍କା ଆମେ ଯିମା ଗ୍ୟାସ୍ ଉପରକେ, କଢ଼େଇଟା ବସାମା, ଆଉ ତାର୍ ପରେ ଆମେ ବନାମା ଟିଖ୍ରି। ତ ଦେଖୁନ୍, ଏଛେନ୍କା କଢ଼େଇରେ ମୁଇଁ ଦେଇ ଦଉଛେଁ ଆହୁରି 2 କପ୍ ପାଏନ୍। ଆଗରୁ ଆମେ 3 କପ୍ ପାଏନ୍ ଦେଇଥିଲା ପାଲୁଅ ବୁତରିଲା ବେଲେ, ଆଉ 1 କପ୍ ଆମେ ନେଇଥିଲା ପାଲୁଅ, ମାନେ 1 କପ୍ ପାଲୁଅରେ ଆମେ ଦେଲା 5 କପ୍ ପାଏନ୍। ତାର୍ ପରେ ସବୁକେ ଦେଖୁନ୍, ଇ ପ୍ରକାରେ ମିଶେଇ ଦେଇକରି ଗ୍ୟାସ୍ଟା ଅନ୍ କର୍ମା। ଗ୍ୟାସ୍ର ଫ୍ଲେମ୍କେ ମିଡ଼ିୟମ୍ରୁ ଲୋ ରଖିକରି ଇଟାକେ କଣ୍ଟିନ୍ୟୁଅସ୍ ଘାଣ୍ଟମା। ଏଛେନ୍କା ହାତ୍ଟା ବନ୍ଦ ନାଇଁ କରବେ, ଯଦି ବନ୍ଦ କରିଦେବେ ବେଲେ ପାଲୁଅଟା ଢେଣା ଢେଣା ହେଇଯିବା, ତଲ୍ ଆଡ଼ୁ ଲାଗିଯିବା ଆଉ ଉପର ପାଏନ୍ଟା ସବୁ ରହିଯିବା। ତ ହେଥିର୍ ଲାଗି କଣ୍ଟିନ୍ୟୁଅସଲି ଆମକୁ ଇଟାକେ ଘାଣ୍ଟବାର୍କେ ହିଁ ପଡ଼ବା। ତ ଦେଖୁନ୍, ଇ ପ୍ରକାରେ ଘାଣ୍ଟି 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 ଆମେ ପାଲୁଅ ଟିଖ୍ରିଟା ବନାମା। ତ ଦେଖୁନ୍, ଧୀରେ ଧୀରେ କରି ଦେଖବେ, 5ରୁ 7 ମିନିଟ୍ ଗଲା ପରେ ଇ ପାଲୁଅ ପାଏନ୍ଟା ଯେନ୍ଟା ପୁରାପୁରି ହ୍ୱାଇଟ୍ ଦିଶୁଛେ, ଇଟା ଟିକେ ଟିକେ ଟ୍ରାନ୍ସପେରେଣ୍ଟ ହେଇଯିବା ଆଉ ପାଲୁଅ ପାଏନ୍ଟା ବହଲିଆ ହେଇ ଆସ୍ବା। ଦେଖୁନ୍, ଇ ଭିତରେ ଆପଣମାନେ ଦେଖିକି ଜାନିପାରୁଥିବେ, ତାର୍ କଲର୍ଟା ବି ଚେଞ୍ଜ ହେଇ ବସ୍ଲାନ, ଆଉ ଟିକେ ବହଲିଆ ବି ହେଇଗଲାନ। ଦେଖୁନ୍, କେତେ ବଢ଼ିଆ ଭାବେ। ଇ ପାଲୁଅ ଟିଖ୍ରିକେ ବନାବାର୍ ଲାଗି ବେଶୀ ପରିଶ୍ରମ ନାଇଁ ଲାଗେ, ବହୁତ ଜଲ୍ଦି ହେଇଯାଏସି। ତାର୍ ସାଙ୍ଗେ ରେଡିମେଡ୍ ଆମର୍ ପାଲୁଅ ତ ମିଲୁଛେ ମାର୍କେଟ୍ରେ, ତ ସେଟା ଆନିକରି ଆମେ ଇ ପ୍ରକାରେ ବୁତରେଇ କରି ବନେଇ ପାର୍ମା। ତ ଦେଖୁନ୍, ପାଖାପାଖି 5-7 ମିନିଟ୍ ଭିତରେ ଭିତରେ ହି ଆମର୍ ଇ ଟିଖ୍ରିଟା ଟିକେ ଟିକେ ବହଲିଆ ହେଇ ଆସ୍ଲାନ, ଦେଖିକି ଜାନିପାରୁଥିବେ ଆପଣମାନେ, ଆଉ ପୁରାପୁରି ଟ୍ରାନ୍ସପେରେଣ୍ଟ ହେଇଛେ, ମାନେ ଏଛେନ୍କା ଇଟା ହେଇ ସାର୍ଲାନ। ତଥାପି ଆଉ ଟିକେ ବହଲିଆ କର୍ମା, ଯେନ୍ଥିରେ କି ଆମେ ଧରି ପାର୍ମା ଯେନ୍ତା ହାତେ ଟିଖ୍ରି ଖାଇଲା ବେଲେ, ହେଲେ ବେଶୀ ଯଦି ପତ୍ଲା କରିଦେମା ବେଲେ ହାତୁ ପଡ଼ିଯିବା। ତ ଦେଖୁନ୍, ଇଟା ଗ୍ୟାସ୍ର ଫ୍ଲେମ୍ଟା ବିଲକୁଲ ବି ହାଇ ନାଇଁ କରବେ, ପୁରାପୁରି ମିଡ଼ିୟମ୍ରୁ ଲୋରେ ରଖିକରି କଣ୍ଟିନ୍ୟୁଅସଲି ଘାଣ୍ଟଲା ବେଲକେ ଦେଖୁନ୍, କେତେ ବଢ଼ିଆ ଭାବେ ଆମର୍ ଇ ଯତ୍ନି ବଲମା ଇଟାକେ ରେଡି ହେଇ ସାର୍ଲାନ। ତ ଦେଖୁନ୍, ଏଛେନ୍କା ଗ୍ୟାସ୍ର ଫ୍ଲେମ୍କେ ଅଫ୍ କରିଦେମା, ଆଉ ଏଛେନ୍କା ଆମେ ଥାଲି ଗୁଟେରେ ଇଟାକେ ଫେଲେଇକି ରଖ୍ମା। ଟିଖ୍ରିର ଇ ଯତ୍ନିଟା ଆମର୍ ହେଇଗଲାନ, ଆଉ ଆମେ ତାକେ ଥାଲିରେ ଦେବା ବାଗି ସେଟ୍ ହେଇଗଲାନ ବୋଲି କାଏଁ ଜାନ୍ମା? ଦେଖୁନ୍, ଯେତେବେଲେ ଆମେ ଘାଣ୍ଟୁଛୁଁ, କଢ଼େଇରୁ ଛାଡ଼ିଦେଲାନ ପୁରାପୁରି, ତାର୍ ସାଙ୍ଗେ କେତେ ବହଲିଆ ହେଇଛେ ଦେଖୁନ୍, ଆଉ କେନ୍ତା ଲେୟାର୍ ବାଗିର୍ ହଉଛେ ଯେତେବେଲେ ଆମେ ଉପରେ ତାକେ ଆନୁଛୁଁ। ଦେଖୁନ୍, ମାନେ ବଢ଼ିଆ ଭାବେ ଇଟା ହେଇସାର୍ଲାନ। ଏଛେନ୍କା ଯଦି ଇଟା ଥଣ୍ଡା କରିଦେମା ଆମେ, ବେଲେ ଇଟା ବଢ଼ିଆ ଭାବେ ସେଟ୍ ହେଇଯିବା, ଆମେ ଇଟା କାଟିକି ଖାଇପାର୍ମା। ତ ହେଥିର୍ ଲାଗି ପହେଲା ଆମେ ଗୁଟେ ଥାଲିଟେ ନେମା, ଆଉ ଥାଲିକେ ଏନ୍ତା ଉଦା କରିକିରି ଭଲ୍ ଭାବେ ଧୁଇଦେମା, ଆଉ ଏନ୍ତା ଉଦା ଉଦା ଥିବା, ଟିକେ ଟିକେ ପାଏନ୍ ଲାଗିଥିବା, ଆଉ ଆମେ ଯେନ୍ ଯତ୍ନିଟା ଅଛି, ଇଟାକେ ଆମେ ଢାଲ୍ମା ଏଥିରେ। ଦେଖୁନ୍, ଏନ୍ତା କରି ଆରାମସେ ଢାଲି ହେଇଯାଉଛେ, ମାନେ ବହୁତ ବଢ଼ିଆ ଭାବେ ହେଇଛେ, କିଛି ବି ଗୁଠଲି ନାହିଁ, ଆଉ ବହୁତ ସୁନ୍ଦର ଭାବେ ଢାଲି ହେଇଯାଉଛେ। ତାର୍ପରେ ଇଟା ଢାଲି ସାରିଲା ପରେ ସବୁକେ ଆମେ ଟିକେ ଥାଲିକେ ଟିକେ ଡେପ୍ ଡେପ୍ କରିଦେମା, ଯେନ୍ଥିରେ କି ସବୁ ଆଡ଼ୁ ସମାନ ହିସାବେ ଟିଖ୍ରିଟା ଆମର ରେଡି ହେବା। ଆଉ ଇଟାକେ ବାହାରେ ରଖମା ଫେନ୍ ତଲେ ଥଣ୍ଡା ହେବାର୍ ଲାଗି। ତାର୍ ପରେ ଆମେ ଇଟାକେ ଫ୍ରିଜରେ ରଖିଦେମା, ଯେନ୍ଟାକି ପୁରାପୁରି ଥଣ୍ଡା ହେଇଯିବା। ଆଉ ମୁଇଁ ଇଟାକେ ଥଣ୍ଡା ହେଇସାରିଲା ପରେ ଫ୍ରିଜ୍ ରଖିଥିଲି। ଆଉ ଦେଖୁନ୍, ଏଟା 5 ମିନିଟ୍ ଆଗରୁ ବାହାର କରିଛେଁ ଫ୍ରିଜ୍ରୁ ଆଉ ଆପଣଙ୍କୁ ଦେଖଉଛେଁ। ଦେଖୁନ୍, ଥାଲିର ସାଇଡ଼୍ ସାଇଡ଼୍ ପୁରାପୁରି ଛାଡ଼ିଦେଲାନ ଆଉ ଟିଖ୍ରିଟା ଆମର କେତେ ବଢ଼ିଆ ଭାବେ ରେଡ଼ି ହେଇଛେ। ଏଛେନ୍କା ଛୁରୀରେ ଆମେ କାଟ୍ଲା ଆଗରୁ ଛୁରୀକେ ବି ଟିକେ ଉଦା କରିକି ରଖମା, ମାନେ ଧୁଇ ଦେଇକରି, ନାଇଁ ପୁଛିକରି ଆମେ ଏଥିରେ ଡାଇରେକ୍ଟ କାଟ୍ମା। ପାଣି ପାଣି ଟିକେ ଲାଗିଥିବା ବେଲେ ପାଲୁଅଟା ଟିଖ୍ରିଟା ଆମର କାଟି ହେବା ବଢ଼ିଆ ଭାବେ। ତ ଦେଖୁନ୍, ଇ ପ୍ରକାରେ ନିଜର ପସନ୍ଦର ସାଇଜ୍ରେ ଆପଣମାନେ କାଟିକିରି ରେଡ଼ି କରବେ। ଚାରଖୁଟିଆ ହଉ କି ଡାଇମଣ୍ଡ ସେପ୍ରେ, ଆପଣମାନେ ନିଜର ଚଏସ୍ରେ କାଟିକିରି ରେଡ଼ି କରବେ। ଦେଖୁନ୍, ବଡ଼୍ ବଡ଼୍ ସାଇଜ୍ରେ ମୁଇଁ କାଟିକିରି ରେଡ଼ି କରୁଛେଁ, ଯେନ୍ଥିରେ କି ଖଣ୍ଡେ ଖଣ୍ଡେ ଖାଇଲା ବେଲେ ବହୁତ ଭଲ୍ ଲାଗ୍ବା। ଏଥିରେ ମୁଇଁ ମିଶ୍ରି ଦେଇକିରି ବନେଇଛେଁ, ଆପଣମାନେ ଚିନି କି ଗୁଡ଼୍ ଯାହା ବି ଦେବେ, ଦେଇପାରବେ, କିଛି ଅସୁବିଧା ନାଇଁ। ଯେହେତୁ ଇଟା ଟିକେ ହେଲ୍ଦି ବନାବାର୍ ଲାଗି ମୁଇଁ ଗଲି, ତ ହେଥିର୍ଲାଗି ମିଶ୍ରି ଦେଇଛେଁ। ଆପଣ ଚିନି ବି ଦେବେ, ଯେନ୍ଥିରେ କି ମିଠା ମିଠା ଲାଗ୍ବା ଆଉ ଛୁଆମାନେ ଖାଇବାକେ ପସନ୍ଦ କରବେ। ମିଶ୍ରି ଯେହେତୁ ଦିଆହେଇଛେ, ଟିକେ ଲାଇଟ୍ ମିଠା ରହେବା। ଆଉ ଦେଖୁନ୍, କେତେ ବଢ଼ିଆ ହିସାବେ ଇଟା ହେଇଛେ। ଦେଖୁନ୍, ପୁରା ହଲି ଯାଉଛେ। ଆଉ କେତେ ବଢ଼ିଆ ହେଇଛେ, ଧରିକିରି ମାନେ ହାତେ ଧରି ହଉଛେ, କାଟ୍ଲା ପରେ ହାତେ ଧରି ହଉଛେ, ମାନେ ଜନ୍ତନିଟା ବଢ଼ିଆ ଭାବେ ସିଝିଥିଲା। ଆଉ ଜିନିଷଟା କେତେ କଅଁଳିଆ ହେଇଛେ ଦେଖୁନ୍ ଯେ ଛୁଇଁଦେଲେ ହଲି ଯାଉଛେ। ବହୁତ ବଢ଼ିଆ ଜିନିଷଟେ। ଇ ପ୍ରକାରେ ବନେଇକରି ଖରା ମାସେ ଛୁଆମାନଙ୍କ ଟିଫିନ୍ରେ ବି ଦେଇପାରବେ, ବଡ଼ମାନଙ୍କ ଟିଫିନ୍ରେ ବି ଦେଇପାରବେ। ସନ୍ଧ୍ୟା ଟାଇମ୍ରେ, ଦ୍ୱିପହରେ ଆରାମରେ ଖାଇପାରବେ, କିଛି ଅସୁବିଧା ନାଇଁ। ବହୁତ ବଢ଼ିଆ ଜିନିଷଟେ। ପୁରାପୁରି ପ୍ରୋସେସ୍କେ ଫଲୋ କରିକିରି ଇ ପ୍ରକାରେ ବନେଇକି ରେଡ଼ି କରୁନ୍। ଆଜିର ଇ ରେସିପି ପାଲୁଅ ଟିଖ୍ରି କେନ୍ତା କରି ବନାବେ ଯେ ପରଫେକ୍ଟଲି ପୁରାପୁରି ବଢ଼ିଆ ଭାବେ ରେଡ଼ି ହେବା। ଦେଖୁନ୍, ଜିନିଷଟା ବହୁତ ଭଲ୍ ଜିନିଷଟେ, ଖରା ମାସେ ଖାଇବାର୍ ଲାଗି, ଦେହର୍ ଲାଗି ବହୁତ ଭଲ୍। ତ ଇଟାକେ ବନେଇକରି ଆମେ ଆରାମରେ ଫ୍ରିଜ୍ ରଖିପାରମା, 4-5 ଦିନ ତକ୍ ଖାଇପାରମା, କିଛି ଅସୁବିଧା ନାଇଁ ହୁଏ। ତ ଇତାର୍ ଆଗରୁ ମୁଇଁ ଯେନ୍ ଟିଖ୍ରି ରେସିପି ସେୟାର କରିଥିଲି, ମୁଗ୍ ଟିଖ୍ରି ଆଉ ମାଣ୍ଡିଆ ଟିଖ୍ରି, ତାର୍ ବି ଲିଙ୍କ୍ ମାନେ ଦେଇଥିମି ଆଇ ବଟନ୍ରେ, ଡେସ୍କ୍ରିପସନ୍ ବକ୍ସରେ କ୍ଲିକ୍ କରିକି ଆପଣମାନେ ଦେଖିପାରବେ। ତ ଆଜିର ଇ ରେସିପି ପାଲୁଅ ଟିଖ୍ରି, ଭାବୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା, ଲାଇକ୍ ଟି ନିହାତି ଭାବେ କରୁନ୍ ଆଉ ଚ୍ୟାନେଲ୍କେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରବାକେ ବିଲକୁଲ ନାଇଁ ଭୁଲବେ। ଆଜି ରହୁଛେଁ, ଫିର୍ ଗୁଟେ ନୂଆ ରେସିପି ସାଙ୍ଗେ ବହୁତ ଜଲ୍ଦି।